ତ ମୁଇଁ ଦେଖୁନ୍ ଏଛେନ୍ ଇଟା ଠିଆ ହେଇଛେଁ ସମ୍ବଲପୁର ଫେମସ୍ ସମଲେଶ୍ୱରୀ ମନ୍ଦିର, ସମ୍ବଲପୁରର ଯେନ୍ଟା ଅଛେ। ଆଉ ଇନୁ ଇଟା ଅଛେ ବଡ଼ ବଜାର ରାସ୍ତା। ତ ଇନ ସମଲେଇ ମନ୍ଦିର ପାଖେ ହିଁ ବଡ଼ ବଜାର ରାସ୍ତାରେ ଆପଣମାନକୁ ମିଲିଯିବା ଇଟା ନନ୍ଦିନୀ ହ୍ୟାଣ୍ଡଲୁମ୍। ଗ୍ରାଉଣ୍ଡ ଫ୍ଲୋର ଆଉ ଫାର୍ଷ୍ଟ ଫ୍ଲୋର ହେଇକରି ଦୁଇଟା ଫ୍ଲୋରରେ ସବୁ ଅଛେ। ଇନୁ ଆପଣମାନକୁ ଅଲ୍ ଆଇଟମ୍ ସମ୍ବଲପୁରୀର ମିଲିଯିବା। ତ ଚାଲୁନ୍ ଦେଖମା ଭିତରକେ ଯାଇକରି। ତ ଦାଦା, ଆପଣଙ୍କୁ ଆମର ଚ୍ୟାନେଲକେ ସ୍ୱାଗତ। ନମସ୍କାର, ଜୟ ମା ସମଲେଶ୍ୱରୀ। ତ ଦୁକାନ ତ ବଢିଆ ସେଟଅପ୍ ସବୁ ହେଲା, ନୂଆ ହିସାବେ କରାହେଲା। ହଁ। ବେଲେ ଆଜି କାଣା ଦେଖମା ଇ ଭିଡିଓରେ? ବହୁତ ଦିନ ପରେ ଆଜି ଭିଡିଓ ଆସବା। ଆଜି ବହୁତ ଦିନ ପରେ ଆମର ଭିଡିଓ ଯାଉଛେ। ଆଉ ମୋର୍ ନା ତ ଜାନିଛନ୍ କି ଭୁଲି ଗଲେନ କି ଜାନି। ମୋର୍ ନା ଜ୍ୟୋତି ପ୍ରକାଶ ମେହେର, ହେଲା। ଆମର ଦୁକାନ ଯେନ୍ଟା ମାଲିପଡାରେ ଥିଲା, ବଡ ବଜାର ମାଲିପଡାରେ, ସେଟା ଇଆଡେ ସିଫ୍ଟ ହେଇଗଲା ଆମର ପୁରା ସମଲେଶ୍ୱରୀ ମନ୍ଦିର ଛକେ। ହଁ, ଛକେ, ଛକେ ପୁରା। ଆଉ ଆମର ଉପର ତଲ ଦୁଇଟା ଅଛେ। ତଲେ ଅଛେ ଶାଢୀ ମାନେ, ଆଉ ଉପରେ ସବୁ ଡ୍ରେସ ମେଟେରିଆଲ ସବୁ ରହୁଛେ, ରେଡିମେଡ। ରେଡିମେଡ ଆଇଟମ ସବୁ। ଆଉ ଆଜି ଆମେ ବହୁତ ଦିନ ପରେ ଭିଡିଓ ଆସିଛେ ବେଲେ ଆମେ ସବୁ ଟାଇପର ଦେଖାମା ଆପଣଙ୍କୁ, ଡ୍ରେସ ବି ଦେଖାମା, କୁର୍ତ୍ତି ମାନେ ବି ଦେଖାମା, ଆଉ ଶାଢୀର ବି ଝଲକ ଦେଖାମା। ସବୁ ଟିକେ ଟିକେ ଦେଖାମା। ସବୁ ସବୁ। ଆଉ ସବୁଥିରୁ ବଢିଆ ଆମର ନୂଆ ଦୁକାନ ଓପନିଂ ହେଇଛେ। ଆସୁନ୍ ଆମର ଦୁକାନକେ, ଆଉ ବହୁତ ବହୁତ ବଢିଆ ବଢିଆ ଶାଢୀ ବି ପାଇବେ, ଆଉ କିଛି ଗିଫ୍ଟ ଅଫର ବି ପାଇବେ। ସବୁ କିଛି ପାଇବେ। ପାଇବେ, ଗିଫ୍ଟ ଅଫର ତ ନାଇଁ, ଗିଫ୍ଟ ପାଇବେ। ଗିଫ୍ଟ ପାଇବେ ନି, ନୂଆ ଦୁକାନ ଯେହେତୁ ଅଛେ, ଗିଫ୍ଟ ମାନେ ଆପଣମାନଙ୍କୁ ବି ମିଲବା। ସେଟା ଆମର ଉପରେ ହେନ୍ତା କିଛି କେନ୍ସି ଇଏ ନାଇନ କି ଇଥିରେ ନେବା, 1000ରେ 500 ନେବାର ଅଛେ କି 10,000ରେ ବେଡସିଟ୍, ହେନ୍ତା ନାଇଁ। ଆମର ହିସାବେ ଆମେ ଗିଫ୍ଟ ଦମୁ। ଛୋଟ ଛୋଟ ଗିଫ୍ଟ ଗୁଟେ ଗୁଟେ ସବୁ ଦିଆ ହେବା। ହଁ। ଏଇଟା ଦେଖୁନ୍, ଏଇଟା ସବୁ ସାଇଜର କୁର୍ତ୍ତି ମାନେ ଆସିଛେ, ଗୁଟେ ଗୁଟେ ଡିଜାଇନର ଚାରି ଚାରଟା ସାଇଜର କୁର୍ତ୍ତି ଆସିଛେ। ଦେଖୁନ୍। ଗୁଟେ ଗୁଟେ ଖୁଲିଦେମା ଆଉ ପ୍ରାଇସ୍ ବି ଟିକେ ବତେଇଦେମା। ଗୁଟେ ସାଇଜର ସବୁ ଖୋଲି ଦଉଛୁ, ଗୁଟେ ଗୁଟେ ଡିଜାଇନର, ବୁଝିଲେ? ଦେଖୁନ୍। ଦେଖୁନ୍, ଏଇଟା ଗୁଟେ ପିଙ୍କ ଆଉ ବ୍ଲାକରେ କେତେ ବଢିଆ ଡିଜାଇନ। 950 ଟଙ୍କା ମାତ୍ର। ମାତ୍ର 950 ପଡବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର। ମାତ୍ର 950 ଟଙ୍କା। ଦେଖୁନ୍। ଯେନ୍ ବି କୁର୍ତ୍ତି ନେବେ, ମାତ୍ର 950 ପଡବା। ସବୁ ଉଞ୍ଚା ରେଟର କପଡ଼ା। ଫାଇନ କପଡ଼ା। ଇ କପଡ଼ା ତ ମିଟର ଘିନବେ ବେଲେ 900, 950 ପଡସି, କିନ୍ତୁ ଇନ ରେଡିମେଡଟା 950। ଦେଖୁନ୍, ଏଇଟା ଗୁଟେ ବନେଇକିନା କୁର୍ତ୍ତା। ଏଇଟା ବି 950। ଏଇଟା ବି 950। ଏଥିରେ ଦେଖୁନ୍, ପୁରା ଅସ୍ତର ବି ମିଲୁଛେ, ପୁରା ଅସ୍ତର ବି ମିଲୁଛେ ମାତ୍ର 950ରେ। ଦେଖୁନ୍। ଦେଖୁନ୍, ତାର ଆଉ ଗୁଟେ ଆଉ ସବୁ ବୁଣା ସଫା ପୁରା। ପୁରା ସଫା। ପୁରା ସଫା କାମ ଆସବା। କେତେ କ୍ଲିୟର କାମ। ସବୁ ସଫା କାମ ଆସବା। ମାତ୍ର 950 ପଡବା ଏଇଟା ଦେଖୁନ୍। ଏଇଟା ଦେଖୁନ୍। ହାତୀ ଡିଜାଇନ। 1200 ଟଙ୍କା। ଦେଖୁନ୍, ମାତ୍ର 1200। ଦେଖୁନ୍। ହାତୀରେ ସପ୍ଟା ବହୁତ ଡିମାଣ୍ଡିଂ ଡିଜାଇନଟିଏ। ଦେଖୁନ୍, 1200 ଟଙ୍କାରେ। ଯାର କି ମିଟର ଖାଲି ଆପଣଙ୍କୁ 1200, 1300 ପଡୁଛେ। ମାତ୍ର 1200 ପଡବା ନି? ହଁ, ଏ ସବୁ ଆସବା। ଆଉ ଗୁଟେ ଯେ ଆମେ ଯେନ୍ କହିଲୁ ଗିଫ୍ଟ ଆପଣଙ୍କୁ ଦେମୁ କହିକିନା, ଆମର ପେଜକେ ଆପଣ ଫଲୋ କରବେ, ସବସ୍କ୍ରାଇବ କରବେ ବେଲେ ଆମେ ହେଇଟା ଆମକୁ ଦେଖାବେ, ଆମେ ଦେମୁ। କାହିଁକି ଆମେ ଜାନି ନାଇଁ ପାରୁ କି ଆମରଟାକୁ ଦେଖୁଛି କି ନାଇଁ। ସେଇଟା ତ, ହଁ। ସିଧା କଥା। ଆପଣ ଭିଡିଓ ଦେଖିକରି ଆଇଥିବେ ଯଦି, ବେଲେ ଭିଡିଓ ଦେଖିକରି ଆଇଛୁ କହିବେ, ବେଲେ ହିଁ ଦିଆଯିବା, ନି କେଁ? ହଁ। ତାରପରେ ନେକ୍ସଟ ଆଉ ଗୁଟେ ଦୁଇଟା ଡିଜାଇନ ଦେଖମା, କୁର୍ତ୍ତିର ଦେଖମା। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ଅଛି। ରାମା ଗ୍ରୀନ, 1150 ଟଙ୍କା। ସପ୍ଟାରେ ଦେଖୁନ୍ କେତେ ସୁନ୍ଦର ଘର ଘର ସାଙ୍ଗେ ହାତୀ ଡିଜାଇନ, ମାତ୍ର 1150 ପଡବା। ଇତାର ବ୍ୟାକ ସାଇଡ ବି ସବୁ ମାନେ ସମ୍ବଲପୁରୀ କପଡ଼ା ହିଁ କପଡ଼ା ଟୋଟାଲ ଲାଗିଛେ। ଦେଖୁନ୍, ଏଇଟା ହାଫ ହାଫ ଡିଜାଇନ। ଏଇଟା ହାଫ ହାଫ, 900 ଟଙ୍କା। ମାତ୍ର 900 ଟଙ୍କା। ଦେଖୁନ୍, ହାଫ ହାଫ ଡିଜାଇନ କେତେ ବଢିଆ ଲାଗୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଗୁଟେ ଗୁଟେ ସ୍କ୍ରିନଶଟ ମାରୁନ୍ ଆଉ ଜଲଦି ଜଲଦି ଅର୍ଡର କରୁନ୍। ପୁରା ସପ୍ଟା ଡିଜାଇନ। ଦେଖୁନ୍, ଏଇଟା ଗୁଟେ। ଏଇଟା କେତେ ଆସବା? ଏଇଟା ଆସବା ଆପଣଙ୍କର 1050 ଟଙ୍କା। ମାତ୍ର 1050। ଦେଖୁନ୍। ମଧୁପୁରୀ ଡିଜାଇନ ଅଛେ। ନେକ୍ସଟ ଏଇଟା ଦେଖମା, ଦେଖୁନ୍। 950 ଟଙ୍କା, ଦେଖୁନ୍। ଦେଖୁନ୍, ମାତ୍ର 950 ଟଙ୍କା। କେତେ ସୁନ୍ଦର ଇନୁ ବଟମର ଡିଜାଇନ ବି ଗଲାରେ ହେଇଛେ ଯେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, 850 ଟଙ୍କା। ମାତ୍ର 850। କେତେ ସୁନ୍ଦର ଦେଖୁନ୍, ପାଇପିଂ କରି କରି ଫେର ବନା ହେଇଛେ ଯେ। ବହୁତ ବଢିଆ ଲାଗୁଛେ। ଦୁହିଟା ପୁରା କଷ୍ଟଲି କପଡ଼ା ଏ, ଫିର ବି ମାତ୍ର 850। 950 ଟଙ୍କା। ଦେଖୁନ୍, ଏଇଟା ବି ମାତ୍ର 950 ପଡବା। ବହୁତ ବଢିଆ ଟେରାକୋଟା ସାଙ୍ଗେ ହେଇଛେ। ସବୁ ସାଇଜ ଏଥିରେ ପ୍ରାୟ ପ୍ରାୟ ମିଲିଯିବା, ଏଥିଲାଗି ଆମେ ସାଇଜ ମେନସନ ନାଇଁ କରବା। ଏଇଟା ଗୋଟେ ଦେଖୁନ୍। 950 ଟଙ୍କା। ଏଇଟା ବି ମାତ୍ର 950 ପଡବା। ଦେଖୁନ୍, ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ଦେଖମା ଏବେ। 1150 ଟଙ୍କା। 1150। ଦେଖୁନ୍, କେତେ ସୁନ୍ଦର ମାନେ ସପ୍ଟାର କାମ ହେଇକରି ଅଛି ଯେ। ସବୁଟା ପିଓର ସମ୍ବଲପୁରୀ କପଡ଼ା ଦେଖାଯାଉଛି ଆପଣମାନଙ୍କୁ। ସାଇଜ ମାନେ ପ୍ରାୟ ସବୁଥିରେ ମିଲିଯିବା, ହେଥିଲାଗି ମେନସନ କରା ନାଇଁ ହେବାର। ଯାହାକେ ଯେନ୍ଟା ଭଲ ଲାଗୁଛେ, ଆପଣ ମାନେ ସ୍କ୍ରିନଶଟ ମାରୁନ୍। ଦେଖୁନ୍, 1500 ଟଙ୍କାରେ ଡବଲ ସାଇଡ। ଦେଖୁନ୍, ବୋଥ ସାଇଡ ମାତ୍ର 1500ରେ। ସପ୍ଟା ଡିଜାଇନ ଦେଖୁନ୍। ପୁରା ଫୁଲ ସପ୍ଟାରେ ଟେରାକୋଟା, ବୋଥ ସାଇଡ ସପ୍ଟା ଡିଜାଇନ ରହେବା। ଆଉ ସବୁଥିର ହାତ ମାନକେ ଏନ୍ତା ସବଟା ମାନେ ବଡିରେ ଯେନ୍ ଡିଜାଇନ ଅଛେ, ହାତେ ବି ରହେବା। ଏଇଟା ଗୁଟେ ଦେଖୁନ୍। 850 ଟଙ୍କା। ମାତ୍ର 850। ଡିଜାଇନ ହେଇଗଲା। କେତେ ସୁନ୍ଦର ଟେରାକୋଟା, ପୁରା ସାଇନିଂ କଲରରେ ସବଟାର ହେଇଛେ ଯେ। ଏଇଟା ଗୁଟେ ଦେଖମା, ଦେଖୁନ୍। 850 ଟଙ୍କା। 850 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇଟା ବି। ଯାହାକେ ଯେନ୍ଟା ଭଲ ଲାଗୁଛେ କିନି ଜଲଦି ଜଲଦି ଅର୍ଡର କରୁନ୍। ସ୍ପିଡ ପୋଷ୍ଟ ସବୁ କରାହେବା, 2ରୁ 3 ଦିନ ଭିତରେ ଘରେ ପହଞ୍ଚି ଯିବା। ଡେଲିଭରି ଚାର୍ଜେସ କେତେ ଟଙ୍କା ଲାଗ୍ସି ଓଡ଼ିଶା ଭିତରେ? ଦେଖୁନ୍, 750 ଟଙ୍କା ଏଇଟା। ଏଇଟା ମାତ୍ର 750 ଟଙ୍କା ପଡବା। ଏଥିରେ ଟିକେ କପଡ଼ା ଏନ୍ତା ଲାଗିଛେ, ହେଲା, 750 ଟଙ୍କା ଏଇଟା। 750 ଟଙ୍କା। ଦେଖୁନ୍, ଲହରୀ ସାଙ୍ଗେ ଆମର ସବଟାର କାମ ହେଇଛେ। ଦାଦା, ଡେଲିଭରି ଚାର୍ଜେସ କେତେ କାଣା ଲାଗୁଛେ? ଡେଲିଭରି ଚାର୍ଜେସ ଆପଣଙ୍କୁ ଲାଗବା 50 ଟଙ୍କା ଲାଗବା। ଓଡ଼ିଶା ଭିତରେ ନି? ହଁ, ଗୁଟେ କୁର୍ତ୍ତି କେ। ଗୁଟେ କୁର୍ତ୍ତି କେ 50 ଟଙ୍କା ଲାଗବା ଓଡ଼ିଶା ଭିତରେ, ଆଉ ଓଡ଼ିଶା ବାହାରେ ଟିକେ ଅଧିକା ପଡସି। ଏଇଟା ଗୋଟେ ଦେଖମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ହଳଦୀ ଲାଗି ବହୁତ ବଢିଆ ଲାଗବା। ୟେଲୋ ଇହାଦେ ବିହାଘର ସିଜନ ରେ ହଳଦୀ ଖେଲବେ ପିନ୍ଧିକିନା। ବହୁତ ବଢିଆ ଲାଗବା। ପ୍ଲେନ ଟା ପିନ୍ଧସନ୍, ଟିକେ ସମ୍ବଲପୁରୀ ପିନ୍ଧିକିନା ଖେଲବେ। ଆଉ ଟିକେ ଝକାସ ଲାଗବା ନି? ଝକାସ ଲାଗବା। ମାତ୍ର 1100 ଦେଖୁନ୍। 1100 ଟଙ୍କା। ଏଇଟା କଟ ସେଟ୍ କି ହେତି ବେଲେ ଏଇଟା ଗୋଟେ କଟିଂ ଡିଜାଇନ ଦେଖିଥିଲା, ଏଇଟା ଗୋଟେ ଇଏ ଡିଜାଇନ ଅଛେ। ଦେଖୁନ୍, ହାଫ ହାଫ ଡିଜାଇନ। ହେଇ ଆପଣଙ୍କୁ 950 ଟଙ୍କା ଆସବା ଏଇଟା ବି। ଏଇଟା ବି ମାତ୍ର 950 ପଡବା, ଦେଖୁନ୍। ହଁ। ବହୁତ ସାରା କୁର୍ତ୍ତି ଅଛେ, କିଛି କିଛି ଆମେ ଦେଖଉଛୁଁ, ଆପଣ ମାନେ ଦୁକାନ ଆସଲେ ସବୁ ଦେଖି ପାରବେ। 950 ଟଙ୍କା ଦେଖୁନ୍। ଦେଖୁନ୍, ଏଇଟା ମାତ୍ର 950, ଗ୍ରୀନ ରେ କେନ୍ତା ଇଏ ହେଇଛେ ଯେ। ଆଉ ବି କୁର୍ତ୍ତି ମାନେ ଅଛେ, ଆପଣ ଆସବେ ଦେଖାମା, ସବୁ ତ ଖୁଲିକିନା ଦେଖି ନାଇଁ ହୁଏ। ଏଇଟା ଥାନ କପଡ଼ା ମାନେ ବି ଆସିଛେ। ଏ ଦେଖୁନ୍, ଥାନ କପଡ଼ା ମାନେ ଏଇଟା କମ ରେଟ ରେ। କମ ରେଟ ରେ। କମ ରେଟ ଥାନ କପଡ଼ା ମାନେ ଦେଖୁନ୍। ଏଇଟା କେତେ କାଣା ପଡୁଛେ? ଏଇଟା ଆସୁଛେ ଆପଣଙ୍କର 280 ଟଙ୍କା। ଦେଖୁନ୍, 280 ଟଙ୍କା ମିଟର ପଡବା ଏଇଟା। 280 ଟଙ୍କା ମିଟର। ଏଇଟା 280 ମିଟର ପଡବା, ଦେଖୁନ୍। ଦେଖୁନ୍। ବହୁତ ବଢିଆ ଲାଗୁଛେ, ମେରୁନ ରେ ଅଛେ। ତାରପରେ ଗୁଟେ ଦେଖମା, ଗ୍ରୀନ ରେ ଦେଖୁନ୍। 250 ଟଙ୍କା ମିଟର ପଡବା, ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଗ୍ରୀନ କଲର ରେ ଅଛେ, ବହୁତ ବଢିଆ ଲାଗୁଛେ, 250 ପଡବା। କେନ୍ତା ସପ୍ଟାର କାମ ବି ହେଇଛେ। ଆଉ ଗୁଟେ ଦେଖମା, ଏଇଟା ଦେଖୁନ୍। ଦେଖୁନ୍। ଏ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ବହୁତ ବଢିଆ ଲାଗୁଛେ, ବକ୍ସ ପ୍ୟାଟର୍ନ ରେ ଅଛେ। ବକ୍ସ ପ୍ୟାଟର୍ନ ରେ ଅଛେ। ସପ୍ଟା ବି ଅଛେ। ଆଉ ଏଇଟା ଢିଲା ସାର୍ଟ, କୁର୍ତ୍ତି ଜାଣା ବନାଲେ ବି ବହୁତ ବଢିଆ ଲାଗବା। ହଁ। ପୂଜା ପାଠ ରେ ବି ପିନ୍ଧି ପାରବେ, ୟେଲୋ କଲର ରେ ବି ଅଛେ। ଆଉ ଇତାର ରେଟ କେତେ ଆସବା? ଏତାର ରେଟ ବି ଆପଣଙ୍କୁ ଆସବା, ଏଇଟା ଆସବା ଆପଣଙ୍କର 280 ଟଙ୍କା। 280 ଟଙ୍କା ମିଟର ପଡବା ଏଇଟା, ଦେଖୁନ୍। ଦେଖୁନ୍, ଏଇଟା ବି ଆପଣଙ୍କର 280 ଟଙ୍କା ମିଟର ଆସବା। ଏଇଟା ବି ଦେଖୁନ୍, 280 ପଡବା ମିଟର। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ବ୍ଲାକ୍, ଗୋଲ୍ଡେନ, ମେରୁନ ରେ ହେଇଛେ। ଦେଖୁନ୍, ଏଇଟା ବି 280 ଟଙ୍କା ମିଟର ଆସବା। ଦେଖୁନ୍, ହ୍ୱାଇଟ ରେ ପୁରା ଅଫିସିଆଲ କଲର, ବଢିଆ ଲାଗବା ଏଇଟା, ମାନେ ସବୁ ଜେଣ୍ଟଲ ଲାଗବା ପିନ୍ଧିଲେ, 280 ଟଙ୍କା ମିଟର। ଏଇଟା ଦେଖୁନ୍। ଏଇଟା ବି ସେ 250 ବାଲା କି ଏକା କି? କେତେ ଏଇଟା? ହଁ। ଏଇଟା କେତେ ଆସବା? ଏଇ 250 ଟଙ୍କା ଆସବା ମିଟର। ଏଇଟା 250 ଆସବା। ତଲେ ଗୁଟେ ଦେଖା ହେଇଥିଲା ଗ୍ରୀନ, ତାର ଗୁଟେ କଲର ରେ। ହଁ। 250 ଟଙ୍କା ପଡବା। ଏଇଟା ଦେଖୁନ୍, ପର୍ପଲ ରେ ଅଛି। ସବୁ ଥାନ ମାନେ ଅଛି, ଦେଖୁନ୍, 280 ଟଙ୍କା ମିଟର। ଏଇଟା ଗୁଟେ ଦେଖୁନ୍, 280, ପୁରା ଜେଣ୍ଟଲ ଲାଗବା ପିନ୍ଧିଲେ। ଆଉ କପଡ଼ା ପୁରା ଫାଇନ ଆସବା, ଦେଖୁନ୍। ପୁରା ଫାଇନ କପଡ଼ା ଅଛି। ବହୁତ ସୁନ୍ଦର ଡିଜାଇନ ମିଲିଯିବା, 280। ଆଉ ଲହରୀ ସପ୍ଟା କେତେ ଆସୁଛେ ଏଇଟା ମାନେ? କେନେ କି? 220 ଟଙ୍କା ଆସୁଛେ ଏଇଟା। ଏଇଟା 220 ପଡବା ମିଟର, ନି କେଁ? ଏତାର ବହୁତ ସାରା କଲର ଅପସନ ଅଛି। କଲର ଅପସନ ଅଛି ବହୁତଟେ। ଦେଖେଇଦେମା ଟିକେ। ଏଟା କଲର ଅପସନ ମାନେ ଆସବା। Colour option. Maroon ଆସବା। ସବୁ 220? ସବୁ 220। ଦେଖୁନ୍, ମେରୁନ। ରେଡ ଆସବା, ମେହେନ୍ଦି ଆସବା, ସିମେଣ୍ଟ କଲର ଆସବା, ଅରେଞ୍ଜ କଲର ଆସବା। ସବୁ 220 ଏଇଟା। ଦେଖୁନ୍, ବ୍ଲାକ୍ କଲର ଆସବା, ବ୍ଲାକ୍ ଅଛି, ବ୍ଲୁ ଆସବା। ବ୍ଲୁ ଅଛି, ଆଉ ଏଇଟା ବି ମେରୁନ। ସବୁ ଏଇଟା 220 ଟଙ୍କା ମିଟର ପଡବା। ଏଇଟା ଲହରୀ ପ୍ୟାଟର୍ନ। ସ୍ୱସ୍ତିକ ଡିଜାଇନ ଦେଖୁନ୍। 280 ଟଙ୍କା ମିଟର। 280। ଦେଖୁନ୍, ଏଟା ବି ସବୁ କଲର ଆସବା, ଦେଖୁନ୍। ସ୍ୱସ୍ତିକ ଡିଜାଇନ ରେ ସବୁ 280 ଟଙ୍କା ମିଟର। ଦେଖୁନ୍, ଯେନ୍ କଲର ଭଲ ଲାଗବା ନେଇ ପାରବେ। ଦେଖୁନ୍। ମିଟର 280 ପଡବା ଏଇଟା। ତାରପରେ ଏଇଟା ଗୋଟେ ଦେଖମା, ଦେଖୁନ୍। ଦେଖୁନ୍। ସିମେଣ୍ଟ କଲର ରେ। ସିମେଣ୍ଟ କଲର ର। ବଢିଆ ଲାଗୁଛେ ଏଇ ଡିଜାଇନ ଟା। ଏଇଟା ବି 270 ଟଙ୍କା ଆସବା ଏଇଟା। ଦେଖୁନ୍, ଏଇଟା 270 ଟଙ୍କା ମିଟର ପଡବା। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଏଇଟା ବି। ପୁରା ଜେଣ୍ଟଲ ଲାଗବା ଏଇଟା ମାନେ ପିନ୍ଧିଲେ, ତାର କଲର ମାନେ। ଏଇଟା ବଡ ବଡ ଥାନ ମାନେ ଆସବା। ଦେଖୁନ୍, ଉଚା ରେଟ ର ଥାନ। ଉଚା ରେଟ ର ଏଇଟା ଅଶ୍ୱିନୀ, ଅଶ୍ୱିନୀ ତ ଆପଣ ଜାନୁଛନ୍, ସବୁର ରେଟ ସବୁ ଅଲଗା ଅଲଗା ଅଛି। ଆମର ଏଇଟା 900 ଟଙ୍କା ମିଟର ଆସୁଛେ। ଦେଖୁନ୍, ହେଲା? ଅଶ୍ୱିନୀ। ଆଉ କପଡ଼ା ପୁରା ଫାଇନ ଆସବା। ତାରପରେ ଅଶ୍ୱିନୀ ର ବ୍ଲାକ୍ ଅଛେ। ରେଡ ଆସବା, ବ୍ଲାକ୍ ଆସବା। ସବୁ ଅଛି। ଆଉ ଆପଣଙ୍କର ରାମା ଗ୍ରୀନ କଲର ଆସବା। ରାମା ଗ୍ରୀନ କଲର। ରାମା ଗ୍ରୀନ ଆଉ ଗୁଟେ ପ୍ୟାରଟ ଗ୍ରୀନ ଆସବା। ପ୍ୟାରଟ ଗ୍ରୀନ ଆସବା, ବହୁତ ଟେ କଲର ଅଛେ ଏଟା ଦେଖୁନ୍। Parrot green. ବହୁତ କଲର। ମାନେ ରାମା, ଇ ଆମର ଅସ୍ତିନୀ ର କେତେଟା କଲର ଖାଲି ଦେଖୁନ୍। ବହୁତ ଟେ କଲର ଅଛେ। ଇ ସବୁ 950 ଅଛେ। ସବୁ 950। ସବୁ ଇଟା 950 ଟଙ୍କା ମିଟର ପଡବା। ଦେଖୁନ୍, ବ୍ଲାକ୍, ୟେଲୋ, ହ୍ୱାଇଟ, ରାମା ଗ୍ରୀନ। ନାଇଁ, ନାଇଁ, 950 ନାଇଁ, 900 ଟଙ୍କା। ସରି, 900। 900। ସବୁ ଇଟା 900 ଟଙ୍କା ମିଟର ପଡବା। ଇଟା ବ୍ଲାକ୍ ରେ ଦେଖୁନ୍, ସପ୍ଟା ଡିଜାଇନ। ଏ ଦେଖୁନ୍, ବ୍ଲାକ୍ ରେ ସପ୍ଟା ଡିଜାଇନ। ବହୁତ ସୁନ୍ଦର ଲାଗୁଛେ। ଇଟା ବି ଆପଣଙ୍କୁ 800 ଟଙ୍କା ମିଟର ଆସବା। ଇଟା 800 ଟଙ୍କା ମିଟର ଆସବା। ଦେଖୁନ୍। ଇଟା ଗୁଟେ ରେଡ୍ ସପ୍ଟାରେ ଆସବା, ଦେଖୁନ୍। ଇଟା ଗୁଟେ ରେଡ୍ ରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍। ଇଟା କେତେ ଆସବା? ଇଟା ବି 800 ଟଙ୍କା ଆସବା। ଇଟା ବି ମାତ୍ର 800 ଟଙ୍କା ମିଟର ଆସବା। ବହୁତ ସୁନ୍ଦର ଲାଗୁଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଇଟା ଅର୍ଡର ବି କରି ପାରବେ, ଦୁକାନ କେ ଆସିକରି ବି ନେଇ ପାରବେ। 940 ଟଙ୍କା। ଦେଖୁନ୍, ଇଟା ଗୁଟେ 940। କେତେ ସୁନ୍ଦର ଲାଗୁଛେ ଏଇ ଡିଜାଇନ ଟା ଯେ। ଆଉ ପୁରା ସଫା କାମ ରହବା ସବୁ। ବହୁତ ବଢିଆ ଅଛି ଦେଖୁନ୍, କପଡ଼ା ପୁରା ସଫା କାମ ରହବା। ହାତେ ଛିଇଁଲେ ତାର କପଡ଼ାର କ୍ୱାଲିଟି ଜାନି ପାରବେ। ଏ ଦେଖୁନ୍, ପେପର ଡିଜାଇନ ରେ ଆସବା। ଦେଖୁନ୍, ପିଙ୍କ କଲର ପେପର ଡିଜାଇନ। 650 ଟଙ୍କା ଆସବା। ହଁ, 650 ମିଟର ପଡବା ଇଟା। 650। କେତେ ସୁନ୍ଦର ଡିଜାଇନ ରେ ହେଇଛେ ଯେ ଦେଖୁନ୍। ଆଉ ଏଇଟା ଗୁଟେ ଦେଖୁନ୍, ଟେରାକୋଟା ରେ। ବହୁତ ବଢିଆ ଲାଗୁଛେ ପିଙ୍କ ରେ। ଦେଖୁନ୍। ଏଇଟା ବି କେତେ? 600, କେତେ? 630 ଟଙ୍କା ଆସବା। ଏଇଟା 630 ପଡବା ମିଟର। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ବି ଆପଣଙ୍କ ପେପର ଡିଜାଇନ ଦେଖୁନ୍, ଏଇଟା ଆସବା। ଏଇଟା ଗୁଟେ ପେପର ଡିଜାଇନ ଦେଖୁନ୍। ଏଇଟା ଗୁଟେ ପେପର ଡିଜାଇନ ଆସବା। ଏଇଟା ଆପଣଙ୍କୁ 700 ଟଙ୍କା ପଡବା ମିଟର। ଦେଖୁନ୍, କେତେ ବଢିଆ ଲାଗୁଛେ। ଏଇଟା 700 ଟଙ୍କା ମିଟର ପଡବା। ସବୁର କ୍ୱାଲିଟି ବଢିଆ ଆସବା। କଲର ଅଛେ ନି କେଁ? ହଁ। ଏଟାର ଆଉ ଗୁଟେ କଲର ଆସବା। ଏଟାର ଆଉ ଗୁଟେ ଗ୍ରୀନ ରେ ଦେଖୁନ୍ ଏଇଟା। ଦେଖୁନ୍। ଗ୍ରୀନ ରେ ଏଇଟା ମଷ୍ଟାର୍ଡ ୟେଲୋ। ଏଇଟା ବି ସାଢେ କେତେ କହିଲେ? 700 ଟଙ୍କା ପଡବା। 700। ଏଇଟା 750 ଟଙ୍କା ପଡବା, ଦେଖୁନ୍। ଏସ୍ ଡିଜାଇନ। ତ ଏଇଟା 750 ଟଙ୍କା ମିଟର ପଡବା। ଏଇଟା 700 ଟଙ୍କା ପଡବା। ଏଇଟା ଆପଣଙ୍କୁ ଦେଖେଇଲି 620 ଟଙ୍କା। ହଁ। ଏଇଟା ଲେକିନ୍ 750 ପଡବା, ତାର କଲର ଲାଗି ଏଇଟା ରୋଷ୍ଟେଡ କଲର କରାହେଇଛେ। ହେଥିର୍ ଲାଗି ଦାମ ଟିକେ ବେଶୀ ଅଛି। ଡିଜାଇନ। ବୁଝିଲେ କି ନି? ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, 820 ଟଙ୍କା। 820 ଟଙ୍କା ମିଟର ଦେଖୁନ୍, ଏଇଟା ଗୁଟେ ପର୍ପଲ କଲର ରେ ଅଛି। ପର୍ପଲ କଲର ରେ। ଟେରାକୋଟା ଡିଜାଇନ ବହୁତ ସୁନ୍ଦର ଲାଗୁଛେ। ଆପଣ ମାନେ କହିବେ ବେଲେ ଏଇଟା ଡ୍ରେସ ସେଟ୍ ବି କରାହେବା, ଚୁନରି ପ୍ୟାଣ୍ଟ ସବୁ ଦିଆହେବା ଏଥିରେ ଆପଣଙ୍କୁ। ଆଉ ଡ୍ରେସ ସେଟ୍ ମାନେ ବି ଅଛି। ଡ୍ରେସ ସେଟ୍ ସବୁଥିରୁ କମ ରୁ କେତେ ନୁ ଷ୍ଟାର୍ଟ ହଉଛେ? ହଁ, ସବୁଥିରୁ କମ ରେ ଏଇଟା ଷ୍ଟାର୍ଟ ହେବା ଏଇଟା। ଦେଖୁନ୍, 1500 ଟଙ୍କା। 1500 ଦେଖୁନ୍। ପୁରା ସେଟ୍ ଆସବା। ଏଇଟା ସେଟ୍, ଏଇଟା ତାର ଖୁଲି କରି ଟିକେ ଦେଖେଇଦେମା ପ୍ୟାଣ୍ଟ ଉନ୍ନି କେନ୍ଟା ଅଛି ଯେ। 1450 ଟଙ୍କା ଆସବା। 1450 ଦେଖୁନ୍, ତାର ପ୍ୟାଣ୍ଟ ଉନ୍ନି ଟିକେ ଖୁଲି କରି ଦେଖେଇଦେମା। ଜାନି ନାଇଁ ପାରନ୍ ନାଇଁ ହେଲେ। ଏ ଦେଖୁନ୍। ଦେଖୁନ୍। ଏଇଟା ଟପ୍ ଆସବା। ଏଇଟା ଟପ୍ ଆସବା ଦେଖୁନ୍। ଦେଖୁନ୍, ଏଇଟା ଟପ୍ ଆସବା। ଏମ୍ବ୍ରଏଡରୀ ରେ ଅଛେ। ଆଉ ଏଇଟା ତାର ଚୁନରି ଆସବା ଦେଖୁନ୍, ଚୁନରି। ଏଇଟା ତାର ଦୁପଟ୍ଟା ଆସବା ଦେଖୁନ୍, ଏନ୍ତା କିଛି ଏମ୍ବ୍ରଏଡରୀ କାମ ହେଇଛି ଦୁପଟ୍ଟା ରେ ବି। ଏଇଟା ତାର ଦୁପଟ୍ଟା ଆସବା। ଦେଖୁନ୍ ଦୁପଟ୍ଟା। ପୁରା 2 ମିଟର ର ଦୁପଟ୍ଟା ରହିସି ଏଇଟା। ଆଉ ପ୍ୟାଣ୍ଟ ଟା ତ ପ୍ଲେନ୍ ଆସବା ଆଉ। ବ୍ଲାକ୍ ଆସବା। ପ୍ଲେନ୍, ମାନେ ଦୁପଟ୍ଟା ଯେନ୍ତା କଲର ଥିସି, ପ୍ୟାଣ୍ଟ କଲର ସେନ୍ତା କଲର ହେବା। 1450 ଇଟା। 1450 ଟଙ୍କା ପଡବା। ଏଟା ଦେଖୁନ୍, କିଛିଟା ଡ୍ରେସ ସେଟ୍ ଦେଖିଦେମା। ଇଟାର ରେଟ୍ କେତେ ଆସବା, ଏସ୍ ଡିଜାଇନ? ଏଟାର ରେଟ୍ ଆସବା ଆପଣଙ୍କର 2700 ଆସବା। 2700 ଆସବା ଦେଖୁନ୍। ବ୍ଲୁ କଲର ଏଇଟା ଅଛେ ଆମର ଟପ୍ ଟା ଆଉ ରେଡ୍ କଲର ପ୍ୟାଣ୍ଟ ଦୁପଟ୍ଟା। 2700। ଏଇଟା ଆସବା ଆପଣଙ୍କର 3400। ଦେଖୁନ୍, ଏଇଟା ଗୁଟେ 3400, କେତେ ସୁନ୍ଦର ଡିଜାଇନ ଅଛେ। ଏଇଟା ଆସବା ଆପଣଙ୍କର 3200। ଏଇଟା ଗୁଟେ ଦେଖୁନ୍, 3200 ରେ କେତେ ବଢିଆ ଡିଜାଇନ ଟେ ମିଲୁଛେ। ଏଇଟା ବି ଆସବା ଆପଣଙ୍କର 3500, 3500। 3500 ପଡବା ଗୁଟେ। ଏଥିରେ ଟିକେ ଟିକେ ଆମେ ସବୁ ଓଭରଲୁକ୍ କରିଦଉଛୁଁ, ନେକ୍ସଟ ସେପାରେଟ ଭିଡିଓ କଲେ ସବୁ ଦେଖାମା। 3400। ଏଇଟା ଦେଖୁନ୍, 3400 ଆସବା। ତାରପରେ ଏଇଟା ଗୁଟେ ଦେଖମା, ଦେଖୁନ୍। ଏଇଟା ଦେଖୁନ୍, ଆପଣଙ୍କର ଏଇଟା ଆସବା 3600 ଆସବା। ଏଇଟା ମାତ୍ର 3600 ପଡବା ଦେଖୁନ୍। ଦେଖୁନ୍। ଅଶ୍ବିନୀର ଦେଖମା, ହ୍ୱାଇଟ ଅଶ୍ବିନୀରେ ଦେଖୁନ୍। ଏଇଟା ଦେଖୁନ୍, 3500 ଆସବା। 3500 ପଡବା ଏଇଟା ଦେଖୁନ୍। ଆଉ ଟେରାକୋଟା ରାମା ଗ୍ରୀନ ରେ। ବ୍ଲାକ୍ ଦେଖୁନ୍। ଏଇଟା ଆସବା ଆପଣଙ୍କର 3100। 3100 ପଡବା ଏଇଟା ଦେଖୁନ୍। ଏଇଟା ଦେଖୁନ୍, ବ୍ଲାକ୍ କଲର ର। S design. S design. ଏଇଟା ଆସବା ଆପଣଙ୍କର 2700 ଆସବା। 2700 ଆସବା। ଏନ୍ତା ଇନୁ ବହୁତ ଟେ ଅଛେ, ବହୁତ ଏଇଟା ଅଛେ। ସେଟ୍ ମାନେ। ହଁ, ଏଇଟା ଟେରାକୋଟା ରାମା ଗ୍ରୀନ କଲର ରେ। ଏଇଟା ଆସବା ଆପଣଙ୍କର 2800 ଆସବା। 2800 ଆସବା। ବହୁତ ଟେ ଅଛେ ଇନୁ ଡ୍ରେସ ସେଟ୍ ମାନେ, ଆପଣ ମାନେ ଥରେ ଦୁକାନ କେ ଆସଲେ ସବୁ ଦେଖି ପାରବେ। ଆର୍ ଯେବେ ସେପାରେଟ ଭିଡିଓ କରମୁ, ସେଭେ ସବୁ ଖୁଲି ଖୁଲି ଦେଖାମା। ଇହାଦେ ଟିକେ ସେଟିଂ ନାଇଁ କରି ପାରବାର ଆମେ। ବହୁତ ଟେ ଜିନିଷ ଅଛେ ଇନୁ। ଆମର ଲେଗିନ୍ସ ପାଇ ପାରବେ ଆମର ନୁ। ଯଦି କୁର୍ତ୍ତି ନେଲେ ଇନୁ ମ୍ୟାଚିଂ ଲେଗିନ୍ସ ବି ଲେଗିନ୍ସ ପାଇ ପାରବେ। ହେଲା। ତାରପରେ ଇନୁ ଛୋଟ ଛୋଟ ଛୁଆ ମାନଙ୍କର ବି ଫ୍ରକ୍ ବି ଆସବା। ଫ୍ରକ୍ ମାନେ ବି କିଛିଟା ଅଛେ, ଆଉ ଫେରି ଆସବା ନି। ଆଉ ସାର୍ଟ ମାନେ ବି ଅଛେ। ସାର୍ଟ ମାନେ ଟିକେ ଦେଖେଇ ଦଉନ୍ ତ। ଦେଖୁନ୍, ସାର୍ଟ ମାନେ ଆପଣ ଗୋଟେ ଡିଜାଇନ ର ଚାରଟା ସାଇଜ ପାଇବେ, ଦେଖୁନ୍। ଦେଖୁନ୍। ଏଟା 44 ସାଇଜ ଅଛେ, ଏଟା 42 ସାଇଜ ଅଛେ। ଗୋଟେ ଡିଜାଇନ ଚାରଟା ପାଞ୍ଚଟା ସାଇଜ ରେ ସାଇଜ ପାଇପାରିବେ। ଏଟା କେତେ ଲେଖା ଆସୁଛେ ସବୁ? ଏଟା ଆସୁଛେ ଆପଣଙ୍କୁ, ସବୁ ଆସୁଛେ ଏଟା 420 ଟଙ୍କା। 420 ଟଙ୍କା ପଡବା ଏଇ ସାର୍ଟ ମାନେ, ଦେଖୁନ୍। ସାର୍ଟ ମାନେ। ହଁ, ଆଉ ଗୁଟେ ଦୁଇଟା ଡିଜାଇନ ଟିକେ ଦେଖିଦେମା। ଆଉ ଡିଜାଇନ ମାନେ। ହଁ, ହେନ୍ତା ବାହାର କରିଦେ। ଏ ଡିଜାଇନ ମାନେ। ଦେଖୁନ୍, ସବୁ ଏଟା ସବୁ ସାଇଜ ପାଇବେ, ସାଇଜ ମାନେ ପାଇବେ। ସାଇଜ ପାଇବେ, ଏଟା ମାତ୍ର ସାଇଜ ଆଭେଲେବଲ ଥିବା ପାଇଯିବେ ଫଟ। 420 ଲେଖା। ଆମେ ଗୁଟେ ଗୁଟେ ଡିଜାଇନ ର ସବୁ ସାଇଜ ରଖୁଛୁ। କେତେବେଲେ କେନ୍ ଡିଜାଇନ ର ସାଇଜ ନାଇଁ ଥାଇ। ଦେଖୁନ୍, ଇ ସବୁ 420 ପଡବା ନି କେଁ? ହଁ, ସବୁ। ଇନୁ ସାର୍ଟ ମାନେ ବି ଆପଣ ମାନଙ୍କୁ ମିଲିଯିବା। ଦେଖୁନ୍, ଇ ସବୁ 420। ତାରପରେ ଇନୁ ଆପଣ ମାନଙ୍କୁ ଦୁପଟ୍ଟା ମାନେ ବି ମିଲିଯିବା, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ ଦୁପଟ୍ଟା ଦେଖୁନ୍, ଯେନ୍ଟା କି କେତେ ଲେଖା ପଡୁଛେ ଏଇଟା? ଯେନ୍ଟା କି ଆପଣଙ୍କୁ 900 ରୁ ଷ୍ଟାର୍ଟ ହଉଛେ। 900 ରୁ ଷ୍ଟାର୍ଟ ହଉଛେ। 900, 950, ଦୁଇ ପ୍ରକାର ମିଲବା ଆପଣଙ୍କୁ। ଦୁଇ ପ୍ରକାରର ମିଲବା। ମିଲବା। ଟିକେ ଦେଖିଦେମା। ଦେଖୁନ୍। ଏଇଟା ଦେଖୁନ୍। ଦେଖୁନ୍। ପିଓର ହ୍ୟାଣ୍ଡଲୁମ ଦୁପଟ୍ଟା। ଆପଣ ଉନ୍ନି ମାନେ ଦେଖି ଦଉନ୍, ହେଲା? ଖାଲି ଏତ୍କି ଏଇଟା ଦୁଇ ପ୍ରକାର ମିଲବା, 900 ର ବି ମିଲବା ଆଉ 950 ର ବି ମିଲବା। ଦେଖୁନ୍, ଇଥିରେ ଆଉ ଇଥିରେ କାଣା ଅନ୍ତର ଅଛେ ଯେ ଆପଣ ମାନେ ନିଜେ ଦେଖି ଦଉନ୍। ଦେଖୁନ୍। ତ ଇଥିରେ କେନ୍ତା ଟିକେ ବାନ୍ଧର କାମ ବି ହେଇଛେ, ଆଉ ଏଇଟା ପ୍ଲେନ ଅଛି। ପ୍ଲେନ କାମ ହେଇଛେ। ହଁ। ଦେଖୁନ୍। ହଁ, ଏଇଟା ମାନେ 900, 950 ଲେଖା ଆପଣ ମାନଙ୍କୁ ପଡବା, ସବୁ କଲର ମିଲିଯିବା। ସବୁ ଟୋଟାଲ କଲର ଅଛି। ମ୍ୟାଚିଂ କରି କରି ଇନୁ ଆପଣ ମାନେ କୁର୍ତ୍ତି ସାଙ୍ଗେ ନେଇ ପାରବେ ନି କେଁ? ଦେଖୁନ୍, ୟେଲୋ ସାଙ୍ଗେ ବ୍ଲାକ୍ ଅଛେ, ସିମେଣ୍ଟ ବ୍ଲାକ୍ ଅଛେ, ଦେଖୁନ୍, ସିମେଣ୍ଟ ବ୍ଲାକ୍ ଆସବା। ସିମେଣ୍ଟ ବ୍ଲାକ୍ ଆସବା। ତାପରେ ଗ୍ରୀନ ବ୍ଲାକ୍ ଆସବା। ଗ୍ରୀନ ରେ ବ୍ଲାକ୍। ୟେଲୋ ଗ୍ରୀନ ଆସବା। ଗ୍ରୀନ ବ୍ଲାକ୍ ଅଛେ। ଏଇଟା ସିମେଣ୍ଟ ବ୍ଲାକ୍, ଏଇଟା ବ୍ଲାକ୍ ରେ ବ୍ଲାକ୍ ଅଛି। ବହୁତ ବଢିଆ। ଏଇଟା ଟୋଟାଲ ବ୍ଲାକ୍ ରେ ବ୍ଲାକ୍ ଅଛି, ଦେଖୁନ୍। ଏଇଟା ସବୁ ବ୍ଲାକ୍ ରେ ବ୍ଲାକ୍ ହିଁ। ବ୍ଲାକ୍ ହିଁ ଅଛେ ପୁରା। ବୁଝିଲେ କି? ଆଉ ଏଇଟା ସିମେଣ୍ଟ ବ୍ଲାକ୍, ଏ ସବୁ ଏନ୍ତା, ଏଇଟା ମେରୁନ୍ ବ୍ଲାକ୍ ଅଛେ, ମେରୁନ୍ ୟେଲୋ ଅଛେ। ଏ ସବୁ 950 ପଡବା। ୟେଲୋ ସାଙ୍ଗେ ବ୍ଲୁ କମ୍ବିନେସନ ଆସବା, ସବୁ ଟାଇପ ର ଆସବା ଇନୁ।